Hello friends, good morning. ଫେର୍ ଥରେ ଆଉ ଗୋଟେ ନୂଆ ଏପିସୋଡ଼କେ ସମସ୍ତ ଦର୍ଶକ ବନ୍ଧୁମାନକେ, କଳାକେ ଭଲ ପାଉଥିବା ଆଉ କଳାକାରକେ ଭଲ ପାଉଥିବା ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ। ଫ୍ରେଣ୍ଡସ୍, ଆଜି ଗୋବିନ୍ଦପୁରରେ ପ୍ରୋଗ୍ରାମ ଥିଲା, ପ୍ରୋଗ୍ରାମ ସରଲା, ଜଷ୍ଟ ଏବେ ଏକା ସରଲା। ପ୍ରୋଗ୍ରାମ ସରିକିନା ମଣ୍ଟୁ ଭାଇ ମକେ ତେଲ୍ ଲଗେଇ ଦେବା ଲାଗି। ହାତ ଦେଖାଅ ତ, ହାତ ଦେଖାଅ ତ। ଏଟା କାଣା? ଅଏଲ୍। ମକେ ମୁଡ଼େ ତେଲ୍ ଲଗେଇ ଦେବା ଲାଗି ରେଡ଼ି ହଉଛନ୍। ମୋର୍ ମୁଡ଼୍, 2 ମାସ୍ ହେଲା ମୁଇଁ ତେଲ୍ ନାଇଁ ଲଗାଲାର। 2 ମାସ୍ ପରେ ଆଜି ତେଲ୍ ଲଗାବି। ଧନ। ହାଏ ଧନ। କେନ୍ତା ଅଛ? ପୁରାପୁରି ଭଲ୍। କାଣା କରୁଛ? ଯେତେବେଲେ ନାଟ୍ ସରଲା, ନାଟ୍ ସରଲା ପରେ ଆର୍ କାଣା କରବି? ପେଣ୍ଟିଂ ଉତରଉଛେ ଆଉ। ଓକେ, ତମର ପେଣ୍ଟିଂ ଉତରା ହ, ଆମେ ତେଲ୍ ଉତରେଇ ହେମୁ। ତେଲ୍ ଲଗେଇ ଦଉଛନ୍ ମଣ୍ଟୁ ଭାଇ। ପୁରା ବୁଟବୁଟା ବନା କେ। ଇଆଡ଼େ ସବୁ କାଣା କାଣା କରୁଛ? କୁବୁଦି ମାମୁ, ଭଲ୍ ଅଛ? ଇଆଡ଼େ ଯଶୋ ଦାଦା। ଆଜି ଫ୍ରେଣ୍ଡ, ଆକ୍ଚୁଆଲି ଜବର ବର୍ଷା ହେଲା, ବହୁତ ବର୍ଷା ହେଲା। ତିନ୍ ଥର ହେଲା, ମାନେ ବର୍ଷା ହଉଥି, ବର୍ଷା ହଉଥି, ଅଡ଼ିଏନ୍ସ ଉଠିକିନା ପଲଉଥନ୍, ଆଉ ଥରେ ଆରମ୍ଭ ହେଲା ପରେ ଆଉ ଥରେ ଅଡ଼ିଏନ୍ସ ଆସୁଥନ୍। ତାପରେ 2-3 ବଜା ପତେ ଅଡ଼ିଏନ୍ସ ଠିକ୍ ଠାକ୍ ଥିଲେ, ତାପରେ ଅଡ଼ିଏନ୍ସ ଟିକେ କମିଗଲେ। ଫେର୍ ବି କମଲା ପରା ନାଇଁ ଲାଗୁଥି, କାଏଁ ଯେ ଜାଗା ଛୋଟିଆ, ଆଉ ଅଡ଼ିଏନ୍ସ ବି ଦେଖିଲେ ସକାଲ ପତେ ଦେଖିଲେ ନାଟ୍ ସରବା ପତେ ପଟି ମନକେ ପୁରା ଢାବି ଢାବି ହେଇକିନା ଲୋକ୍ ଦେଖିଲେ, ବହୁତ ଖୁସି ଲାଗଲା। ଗୋବିନ୍ଦପୁରର ଯେତେ ବି ଯମୁନା ବାହାଲ ନାଟକ ଫ୍ୟାନ୍ ଅଛନ୍, ସବୁ ଲୋକକେ ବହୁତ ବହୁତ ଧନ୍ୟବାଦ। ଯାହା ହଉ, ଯମୁନା ବାହାଲ ନାଟକେ ଏତ୍କି ଭଲ ପାଇବା ଦେଇକିନା ଏତ୍କି ବର୍ଷାରେ ବି ଦେଖିଲେ, ବହୁତ ବହୁତ ଧନ୍ୟବାଦ। ଯେ ବି ଗୋବିନ୍ଦପୁରର ଫ୍ରେଣ୍ଡସ୍ ଦେଖୁଛନ୍, ଲାଇକ୍ କରବେ ଆଉ କମେଣ୍ଟ କରିକିନା କହେବେ ଯମୁନା ବାହାଲ ନାଟ କେନ୍ତା ଲାଗଲା। ଆଉ ଫ୍ରେଣ୍ଡସ୍, ଆକ୍ଚୁଆଲି ଆମର ତ ଆଜି ପ୍ରୋଗ୍ରାମ ଅଛେ କେନ୍ ଗାଁ? କସିପାଣି। କସିପାଣି ପ୍ରୋଗ୍ରାମ ଅଛେ। କାଲକେ କେନ୍ ଗାଁ ଅଛେ ଧନ? ସରଗିଗୁଡ଼ା। ଉର୍ମାଲ, ଦେଭୋଗ, ଛତିଶଗଡ଼ର ସରଗିଗୁଡ଼ାରେ ପ୍ରୋଗ୍ରାମ ଅଛେ, ଉର୍ମାଲ ପାଖେ। କାଲକେ ଆସନ୍, ହେନେ ଦେଖମା ସରଗିଗୁଡ଼ାରେ। ଆଜି ଦେଖମା କସାଇପାଣିରେ। ଇଆଡ଼େ ସମ୍ରାଟ ଦା ତାଙ୍କର ବ୍ୟବସ୍ଥା କରି ସାରଲେ ନା, କୁକୁଡ଼ା ହେବା ତାଙ୍କର। ଆସ ନାଇଁ ବାଟେ। ଆସ, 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 ଆସ। ବ୍ୟାଗ ଗୋଟେ, ବ୍ୟାଗ ଗୋଟେ ବସ। ଆଉ ସମ୍ରାଟ ଦା, କେନ୍ତା ଅଛ? ହଁ ଦା, ଭଲ୍ ଅଛେଁ ଦା। କାଣା ପ୍ଲାନ୍ ଅଛେ ସରଗିଗୁଡ଼ାରେ? ଗୋଟେ ଅଲଗା ଟାଇପର କିଛି ପ୍ଲାନ୍ ଗୋଟେ କରିଛ ବୋଧେ? ନାଇଁ ଦା, ନାଇଁ ହେଇଥିତା ଯେ ନାଇଁ ହେଇପାରେ ସେଟା। ନାଇଁ, ଆକ୍ଚୁଆଲି ଦାଦାଙ୍କର ତାଙ୍କର ରିଲେଟିଭ୍ ଅଛନ୍ ସେନେ, ଉର୍ମାଲ, କେନ୍ ଗାଁ? ଉର୍ମାଲ, ଉର୍ମାଲ। ଉର୍ମାଲରେ ଅଛନ୍। ତ ତାଙ୍କର ଭଉଣୀ ଘର ଅଛନ୍। ତ ଦାଦା ତ ଆଜି ହସ୍ପିଟାଲ ଆମର ଭବାନୀପାଟଣାରେ ମିଟ୍ ହେଇଛନ୍। ହଁ, ତ ଆଜି ଆକ୍ଚୁଆଲି ଦାଦା ଆବସେଣ୍ଟ ରହବାର କଥା, ବାକି ତାଙ୍କର କାମ ଧାମ ଛାଡ଼ିକିନା ବି ଆସଲେ ଆଉ ନାଟକ କଲେ। ତାଙ୍କର ହସ୍ପିଟାଲ କେସ୍ ଅଛେ, ଫେର୍ ବି ଦାଦା ଆସିକିନା। ଯେ ଦାଦା, ଆଜି ଗୋବିନ୍ଦପୁରରେ ପ୍ରୋଗ୍ରାମ କଲୁ, କେନ୍ତା ଲାଗଲା? ଓ, ବହୁତ ବହୁତ ଭଲ ଲାଗଲା ଦା। ଆଉ ଅଡ଼ିଏନ୍ସ ବି ଏତ୍କି ଥିଲେ, ସରିଗଲା। ବର୍ଷା, ଦୁଇଥର ତିନି ଥର ବର୍ଷା ହେଲା। ହେଲା ପରେ ବି ଯେନ୍ଟା ତାର ମାନେ ଅଡ଼ିଏନ୍ସ ତାର ମାନେ ଆସି ଆସି କରି ତାର ମାନେ ଦେଖିଲେ, ଆଉ ଯେନ୍ ତାଙ୍କର ବସବା ପଟିକି ବି ତାର ମାନେ ଉପରେ ଏନ୍ତା ଛତା ଓଢ଼ି କରି ଦେଖିଲେ, ହେଟା ବହୁତ ଖୁସି ଲାଗଲା। ମଣ୍ଟୁ, କେନ୍ତା ଲାଗଲା? ମତେ ବହୁତ ଖୁସି ଲାଗଲା। ଆରେ, ତମର ସାକ୍ଷାତକାର କେବେ ହେବା? ଦର୍ଶକ ବନ୍ଧୁ ମାନେ ବେଶୀ କମେଣ୍ଟ କରୁଛନ୍। କେତେ ଦିନ ପରେ। ଏବେ କାଣା ହେଇଛେ ଯେ? ଏବେ ଟିକେ ମୋର ଦେହ ଠିକ୍ ନାଇଁ। ଦେହ ପୁରା ତ ଦେଖିଲେ ପୁରା ଚିକନା ଲାଗୁଛେ। ଲେକିନ୍ ଉପରେ ସୁନ୍ଦର ଦିଶେ, ଭିତରେ ନାଇଁ ଫମ୍ପା ଫମ୍ପା ହେଇଯାଇଛି। ଫମ୍ପା ଫମ୍ପା। ଓ, ନାଟ ଡାଇଲଗ ଗୋଟେ କୁହ ତମରଟା। ମୁଁ ସୁପ୍ରଭା। କୁହ। ସେଦିନ କହିବି ନା, ଯେନ୍ ଦିନ ଆସିବି। ସମ୍ରାଟ ଦା ଗୋଟେ ଡାଇଲଗ କହିବେ। ତମର ଡାଇଲଗ ଗୋଟେ କୁହ। କେନ୍ ଡାଇଲଗ କହିବ? ଆକ୍ଚୁଆଲି ଫ୍ରେଣ୍ଡସ୍, ଦାଦାର ଗୋଟେ ବହୁତ ଏବେ କେତେ ଦିନ ହେଲା କହୁଛନ୍, 8-10ଟା ଷ୍ଟେଜ୍ ହେଲା ସେ ଡାଇଲଗ କହୁଛନ୍। ଦାଦାକେ ରିକ୍ୱେଷ୍ଟ କରୁଛେ ସେ ଡାଇଲଗ କହିବେ। ଆକ୍ଚୁଆଲି ଗୋଟେ ଶାୟରୀ ଆର୍ ଫେର୍ ଡାଇଲଗ। ତ ଦାଦା, ସେ ଡାଇଲଗ ଟିକେ ହଉ, କାଣା କହେସ? ସେ ଡାଇଲଗ ଟିକେ ସଖୀ ମନର ପାଖେ ଯେନ୍ଟା କହେସ। କହିଦେବି କେଁ? କହିଦେବ ତ ଟିକେ। ପଟା ତ ପଟା କୁର୍ଲୁ ପଟା ଆହୁରି ପଟାଟେ। ପଟା ତ ପଟା କୁର୍ଲୁ ପଟା ଆହୁରି ପଟାଟେ। ଚିନା ଚକା ଦେଖିଲେ ନନୀ କହିବି କଥାଟେ। ଏକ ନମ୍ବର, ପୁରା ବଢିଆ। ଆର୍ ଗୋଟେ ବି ଡାଇଲଗ କହେସ। ହେଁ? ଆର୍ ଗୋଟେ କେନ୍ଟା ନି ସେଟା? ଆର୍ ଗୋଟେ ଡାଇଲଗ ହେଲା, ଚା ପିଇବ ଫୁକି ଫୁକି, ପାନ ଖାଇବ କଲେ। ଚା ପିଇବ ଫୁକି ଫୁକି, ପାନ ଖାଇବ କଲେ। ଯେତ୍କି ସୁନ୍ଦର ଦିଶଲେ ବି ଇ ଗୋବିନ୍ଦପୁରର ପିଲାମାନଙ୍କର ତଲେ। ଓହୋ, ଏଟା ଗୋବିନ୍ଦପୁରରେ ଅଛେ। ଏକ୍ଚୁଆଲି ଯେନ୍ ଗାଁ ଯାଏସନ୍, ସେ ଗାଁ ପିଲାମାନଙ୍କର ନାଁ ଆଡ୍ କରସନ୍। ହଁ, ତେଲ୍ ଲଗା ସରଲା କେ ମଣ୍ଟୁ? ଓକେ ଫ୍ରେଣ୍ଡସ୍, ମୋର୍ ତେଲ୍ ଲଗା ବି ସରିଗଲା। ଏବେ ଯିମୁ ଆମେ, ଫ୍ରେଶ୍ ଫ୍ରାଶ୍ ହେମୁ ଆଉ ବାହାରମୁ। କସାଇପାଣିର ଯେତେ ବି ଦର୍ଶକ ବନ୍ଧୁ ମାନକେ ସବକେ, ଏକ୍ଚୁଆଲି ଆମେ ତ ଯାଉଛୁ କସାଇପାଣି, କସାଇପାଣି ଯିମୁ, ବହୁତ ଏକ୍ସାଇଟେଡ୍ ଅଛୁ। କସାଇପାଣି ଯିମୁ, ହେନେ ପ୍ରୋଗ୍ରାମ କରମୁ। ଆଉ ଆଶା କରୁଛୁ ହେନର୍ ଦର୍ଶକ ବନ୍ଧୁ ମାନେ ବି ବହୁତ ଏକ୍ସାଇଟେଡ୍ ଥିବେ ଯମୁନା ବାହାଲ ନାଟ ଦେଖବା ଲାଗି। ତ ଆସନ୍ ଫ୍ରେଣ୍ଡ, କସାଇପାଣିରେ ଆଜି ଦେଖମା ଯମୁନା ବାହାଲ ନାଟକ। ଧନ୍ୟବାଦ, ନମସ୍କାର, ଜୟ କଳା, ଜୟ କଳାକାର।